ଜୁହାର ଆଜ୍ଞା ମାନେ, କେନ୍ତା ଅଛନ୍? ଭଲ୍ ଅଛନ୍ ତ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜ୍ ଆମେ ଆସିଛୁଁ ଖୁଟପାଲି, ବରଗଡ଼ ଖୁଟପାଲି, ବାଲିଯାତ୍ରା ଦେଖି ଆସିଛୁଁ। ବରଗଡ଼ ଖୁଟପାଲି ପହଞ୍ଚି ଗଲୁନ ଇହାଚିନେ। ଆଉ ଚାଲୁନ୍ ଯିମା ଆଗକେ, ଦେଖମା ବରଗଡ଼ ଖୁଟପାଲିର ବାଲିଯାତ୍ରା କେନ୍ତା ହେସି, କାଣା ହେସି। ଆପଣମାନକୁ ସମସ୍ତଙ୍କୁ ଇ ଭିଡ଼ିଓରେ ସବୁ କିଛି ଦେଖାମି। ଆଉ ଭିଡ଼ିଓକେ ପହଲାରୁ ଶେଷ ଯାକ ଦେଖବେ, ମୂଲୁ ଶେଷ ଯାକ ଦେଖବେ, ସ୍କିପ୍ ନି କରବେ, ସବୁ କିଛି ଭିଡ଼ିଓରେ ଦେଖିପାରବେ। ଚାଲୁନ୍ ଯିମା ଆଗକେ। ଆଉ ଇଟା ଗେଟ୍ ଏ ଦେଖୁନ୍, ଆଗଡ଼େ ବାଇକ୍ ଷ୍ଟାଣ୍ଡ ଅଛେ। ଇଟା ଆମେ ଇ ବାଟୁ ଆସ୍ନୁ ଇ ରାସ୍ତାରେ। ଆଉ ଇଟା ତଦି ଗେଟ୍ ଆପଣମାନେ ଦେଖିପାରୁଥିବେ। ଆଉ ଇଆଡ଼େ ଗୁଟେ ରାସ୍ତା ଅଛେ, ଦେଖୁନ୍ ଇଟା। ଆଉ ଚାଲୁନ୍ ଯିମା, ବାଇକ୍ କେ ଆମେ ଥୁଇମା ଆଉ ଆଗକେ ଯିମା। ଆଉ ଇନୁ ବାଇକ୍ ଥୁଇ ଦିଲୁ ଆମେ, ଆଉ ଇହାଚିନି ଆଗକେ ଯିମା, ଚାଲି ଚାଲି ଯିମା, ଚାଲି ଚାଲି ଯିବାର ପଡ଼ବା ଇ ରାସ୍ତାରେ। ଦେଖୁନ୍, ଚାଲୁନ୍ ଆଗକେ। ଯେନୁ ବାଲିଯାତ୍ରାଟା ହଉଛେ, ସେନ୍କେ ଆମେ ଚାଲି ଚାଲି ଯିବାର ପଡ଼ବା। ଆଉ ଦେଖିପାରୁଥିବେ ଆପଣମାନେ, ଆମେ ଚାଲି ଚାଲି ଯାଉଛୁଁ ଇଟା। ଆଉ ଧାନ୍ ସବୁଆଡ଼େ ଅଛେ, ଧାନ୍ ଡୁଲି ମାନେ ଅଛେ, ସବୁଆଡ଼େ ଧାନ୍ ହେଇଛେ, ଦେଖିପାରୁଥିବେ ଇଟା। ଆଉ ଆମେ ସେ ଭିତରେ ଭିତରେ ଚାଲି ଚାଲି ଏରି ଏରି ଯିବାର ପଡୁଛେ। ଆପଣମାନେ ଦେଖୁନ୍, ପଛଆଡ଼େ ବି ଆସୁଛନ୍ ମା ମାନେ, ଭାଇମାନେ ସମସ୍ତେ ଚାଲି ଚାଲି ଆସୁଛନ୍। ଆଉ ଚାଲୁନ୍ ଆଗକେ ଯିମା, ଦେଖମା ସେ ବାଲିଯାତ୍ରାଟା କେନ ହେସି କାଣା। ଆଗକେ ଚାଲୁନ୍, ଭିଡ଼ିଓରେ ବନୁନ୍। ଇ ବାଟୁ ଆମେ ଆସିଗଲୁ, ଇଟା ଇନୁ ଅଟକିଛୁଁ ଆସିକରି। ଆଉ ଆପଣମାନଙ୍କୁ ଦେଖାମି ଇହାଚିନି, କେନ୍ ବାଟୁ ଯିମା, ସେ କେନ୍ତା ରାସ୍ତା ଅଛି କେନୁ। ଚାଲୁନ୍ ଦେଖମା। ଦେଖୁନ୍, ଇଟା ରାସ୍ତା ଏବେ ଲାଗୁଛେ, ଚାଲୁନ୍ ତ ଆଗକେ ଯିମା। ଦେଖୁନ୍, ହେଟା ଦେଖୁନ୍, ଆଗଡ଼େ ମନ୍ଦିର୍ ଅଛେ, ଆମକୁ ହେନକେ ଯିବାର ଅଛେ। ଆଉ ରାସ୍ତାଟା କେନ୍ଟେ ଟିକେ ଦେଖବାକେ ପଡ଼ବା, କେନ୍ ବାଟୁ ଯାଉଛନ୍ ଯେ। ଆରେ ଭାଇରେ, ଏନ୍ତା ରାସ୍ତା ଅଛେ ଇଟା। ଦେଖୁନ୍, ଇଟା ଦେଖୁନ୍, ସାଇଡ୍ କେ ଦେଖୁନ୍, ଇଟା ରାସ୍ତା ବନା ହେଇଛେ ବୋଧେ। ଛୋଟ ରାସ୍ତାଟେ, ପାଏନ୍ ଭିତରେ, ଯେନ୍ ନଏଦ୍ ଅଛେ, ନଏଦ୍‌ରୁ ମଝିରେ ଗୁଟେ ରାସ୍ତା ବନା ହେଇଛେ। ଆଉ କେତେ ଭିଡ଼୍ ଅଛନ୍ ଦେଖୁନ୍ ରାସ୍ତାରେ ଯିବାର୍ ଲାଗି, କେତେ। ବାକି ଛୋଟ ରାସ୍ତା ଏ ତ, ହେଥିର୍ ଲାଗି ବହୁତ ଭିଡ଼୍, ଜାକି କୁଚି ହେଇକି ଯିବାର୍ ପଡୁଛେ ପୁରା। ତଲେ ସାଇଡ୍ ସାଇଡ୍ ରେ ଟିକେ ବେଶୀ ପାଏନ୍ ଅଛେ ବୋଲେ ରାସ୍ତା ଗୁଟେ ବନା ହେଇଛେ, ପୋଲ୍ ପୁଲା ଦିଆ ହେଇକରି। ଆଉ ଦେଖୁନ୍ କେନ୍ତା ଅଛେ ଯେ, ଆଉ କେନ୍ ଜାଗାରେ ହେସି, ପୁରା ବେଲ୍ ଅଛେ, ସବୁଆଡ଼େ ପାଏନ୍ ଅଛେ। ଇଟା ହଉଛେ ଖୁଟପାଲି, ଖୁଟପାଲିର ବାଲିଯାତ୍ରାଟା। ଦେଖୁନ୍, ଆଉ ଆମେ ସାଇଡ୍ କେ ଆସିଗଲୁ, ଯିବା, ଆଗକେ ଯିମା, ଯାଇ ପାରମା ବୋଇଲେ। ଦେଖୁନ୍, ଦେଖୁ ତ କେତେ ଭିଡ଼୍ ଅଛେ, ଦେଖି ପାରୁଥିବେ ଆପଣମାନେ, ଦେଖି ପାରୁଛନ୍ କେତେ ଭିଡ଼୍ ଅଛେ ଯେ। ଏ ସବୁ ଲାଇନ୍ ଲାଗିଛନ୍ ଆଗରୁ, ଆମେ ବାକି ସାଇଡ୍ ରୁ ପଲେଇ ଆସିଲୁ। ଆଉ ଧୀରେ ଧୀରେ ଆମେ ବି ଏନ୍ତା ଆସିଲୁ, ଦେଖି ପାରୁଥିବେ ଆପଣମାନେ, ଆମେ ସେହେନ ଥିଲୁ ପୁରା। ଆଉ ଇନକେ ଇହାଚିନି ପହଞ୍ଚିଛୁଁ, ଯେନ୍ଟାକି ଟିକେ ପାଏନ୍ ଅଛେ, ଏତେ ଟିକେ ଟିକେ ପାଏନ୍ ଯାଉଛେ। ଆଉ ଆଗଡ଼େ ଯେନ୍ଟାକି ପୁଲ୍ ବନା ହେଇଛେ, ହେନ ବେଶୀ ପାଏନ୍ ଯାଉଛେ, ହେଥିର୍ ଲାଗି ପୁଲ୍ ବନା ହେଇଛେ ସେନ। ଆଉ ଚାଲୁନ୍ ଆଗକେ ଯିମା, ଦେଖମା ବାଲିଯାତ୍ରାଟା। ଆଉ ଦେଖୁନ୍, ପୁରା ନଏଦ୍ ତରେ ଯାତ୍ରାଟା ହେସି, ବାଲିଯାତ୍ରା ନଏଦ୍ ତରେ ପୁରା ହେସି। ଦେଖୁନ୍, ବେଲ୍ ଅଛେ, ସବୁଆଡ଼େ ପାଏନ୍ ଅଛେ। ଆଉ ଏନ୍ତା ଜାଗାରେ ବାଲିଯାତ୍ରାଟା ହେସି ଇ ଖୁଟପାଲିରେ, ସମସ୍ତ ସବୁ ଜାଗାରେ ହେସି, ଖୁଟପାଲିରେ ଏନ୍ତା ଅଛି। ଇହାଦେ ବର୍ତ୍ତମାନ ଆପଣଙ୍କୁ ମୁଇଁ ଦେଖଉଛେଁ। ଚାଲୁନ୍ ଆଗକେ ଯିମା, ସବୁ ଟିକେ ଟିକେ ଦେଖମା। ଚାଲୁନ୍ ଆଗକେ ଯିମା, ଆଉ ଆପଣଙ୍କୁ ଦେଖାମି ସବୁ କିଛି ଟିକେ ଟିକେ, କେତେ ଭିଡ଼୍ ଅଛନ୍ କାଣା, ଆଉ କେନ ମନ୍ଦିର୍ ଅଛେ, ମନ୍ଦିର୍ କେ ବି ଟିକେ ଯିମା। ଚାଲୁନ୍ ଆଗକେ, ଦେଖୁନ୍ ଭିଡ଼ିଓ। ଦେଖିପାରୁଥିବେ, ଏଇଟା ଆଗଡ଼େ ମନ୍ଦିର ଅଛେ। ଚାଲୁନ୍ ଯିମା ଇହାନି ମନ୍ଦିରକେ ଟିକେ ଦର୍ଶନ କର୍ମା। ସମସ୍ତେ ଦର୍ଶନ କରୁଛନ୍ ସେନ, ଆମେ ବି ଯାଉଁ। ଚାଲୁନ୍ ଦର୍ଶନ କର୍ମା ଯିମା। ଦେଖିପାରୁଥିବେ କେତେ ଭିଡ଼ ଅଛନ୍ ଯେ। ଚାଲୁନ୍ ଆଗକେ ଦେଖୁନ୍। ଆଉ ଇଟା ଦେଖୁନ୍, ଇଟା ଗୁଟେ ଭଗବାନ ଅଛନ୍ ଇନୁ, ଆଉ ଆଗଡ଼େ ଅଛନ୍ ଗୁଟେ, ଆପଣଙ୍କୁ ଦେଖାମି। ଦେଖୁନ୍, ଇଟା ଭଗବାନ ଅଛନ୍ ଇନୁ, ଆଉ ଇଟା ଗୁଟେ ସ୍ଥାପନା କରାହେଇଛେ। ଆଉ ଭଗବାନକେ ଦର୍ଶନ କରି ସାରଲୁ। ଆଉ ଚାଲୁନ୍ ଟିକେ ଇହାନି ବୁଲମା ସବୁଆଡ଼ିକେ ଦେଖମା, ଆପଣଙ୍କୁ ସମସ୍ତଙ୍କୁ ଦେଖାମି ସବୁ କିଛି ଇହାଚିନି। ଆଉ ଇହାନି ଘରକେ ଯିମାନ, ଆମକୁ ବେଲ୍ ବି ହେଇଗଲାନ, ବହୁତ ଟାଇମ୍ ହେଇଗଲାନ ଇନକି ଆସବାର୍। ଆଉ ଆମକୁ ସନ୍ଧ୍ୟା ହେଇଯିବା ବୋଧେ ଘରେ ପହଞ୍ଚୁ ପହଞ୍ଚୁ ବେଲେ। ଯାଉଁ ଜଲ୍ଦି ଜଲ୍ଦି ଦେଖମା ଟିକେ ଟିକେ, ଆଉ ପଲାମା। ଆଗକେ ରାସ୍ତା ଅଛି, ସେ ଯାଉଛନ୍ ସମସ୍ତେ, ସେ ଆଗରୁ ରାସ୍ତା ଅଛି ବାଗିର୍ ଲାଗୁଛେ। ଚାଲୁନ୍ ସେ ଆଗକେ ଯିମା ଇହାଚିନି। ଇଟା ହଉଛେ ମନ୍ଦିରର ଗେଟ୍, ଫୁଟପାଲି ବାଲିଯାତ୍ରାର ମନ୍ଦିର ଗେଟ୍। ଇଟା ଦେଖୁନ୍ କେନ୍ତା ବସିଛନ୍ ଯେ ବାଏଲ୍ ଉପରେ ସମସ୍ତେ ଖାନା ପିନା କରୁଛନ୍, ଚାଟ୍, ଗୁପଚୁପ୍ ସବୁ ଖାଉଛନ୍ ଏନ ବସିକରି। ବାଲିଯାତ୍ରା ଯେନ୍ଟା କି ଫୁଟପାଲି ନା ବାଏଲ୍ ଉପରେ, ବାଏଲ୍ ତଲେ ତଲେ ସବୁ ବସିଛନ୍, ଦେଖି ପାରୁଥିବେ ଇଟା ସବୁ। ସବୁ ଆଡ଼କେ ବୁଲି ବୁଲା ସାଇଲୁ, ଇହାଚିନି ଯିମୁ ଆମେ ଘରକେ ବଏଲେ ରାସ୍ତା ଅଛେ ଆଗଣେ, ଇଟା ଚାଲତେଲ୍ ଆସୁଛନ୍। ଆମେ ଯେତେବେଲେ ଆସିଲୁ, ଯେତେବେଲେ ଢୁକଲୁ ବାଲିଯାତ୍ରା, ଯେନ୍ ପହଲା ଢୁକଲୁ ସେଟା ଅଲଗା ଥିଲା, ଅଲଗା ରାସ୍ତାରେ ଆସିଲୁ, ସେ ପୁଲ୍ଟେ ଥିଲା। ଆଉ ଇଟା ଇହାଚିନି ଅଲଗା ରାସ୍ତାରେ ଯାଉଛୁଁ ଆମେ, ସେ ଆରେ ମୁର୍ସାକେ ଯାଉଛୁଁ। ଦେଖିପାରୁଥିବେ ଆପଣମାନେ କେନ୍ତା ଚାଲତେଲ୍ ଆସୁଛନ୍ ଲୋକମାନେ। ଦେଖୁନ୍, ଆଗକେ ଦେଖୁନ୍, କେତେ ଚାଲତେଲ୍ ଆସୁଛନ୍ ସବୁ। ପାଏନ୍ ମାନେ ଛୁଟକେ ଛୁଟକେ କେତେ ବହୁତ ପାଏନ୍ ଅଛେ ବାଗିର୍ ଲାଗୁଛେ। ବଏଲେ ଆମେ ବି ଯିମା, ଏଇ ରାସ୍ତାରେ ଯିମା। ଆଉ ନଦୀରେ କେତେ ପାଏନ୍ ଆସୁଛେ ଦେଖୁନ୍, ବହୁତ ପାଏନ୍ ଆସୁଛେ, ବାକି ଆଁଠେ ଆଁଠେ ପାଏନ୍ ହେବା, ପ୍ୟାଣ୍ଟକେ ଛୁଟକେ କରି ଯିବା ପଡ଼ବା। ବଏଲେ ଚାଲୁନ୍ ଯିମା ଆଗକେ। ଏଇ ରାସ୍ତା ତ ଆମକୁ ଯିବାର ଅଛେ, ଆଉ ସିଆଡ଼କେ ଫିରଲା ବେଲେ ବହୁତ ଲେଟ୍ ଲାଗ୍ବା ବଏଲେ ଏଇ ରାସ୍ତାରେ ପଲାମା, ଚାଲୁନ୍ ଯିମା ଆଗକେ। ଆଉ ଇଟା ମୁଇଁ ପଲେଇ ଆସଲି ଆରେ ଆଡ଼କେ, ସେ ନଥିଲି ଆଗଣେ। ଦେଖୁନ୍, ଇଟା ଆସୁଛନ୍, ଦେଖୁନ୍ କେନ୍ତା ହେଇକିରି ଆସୁଛନ୍ ସମସ୍ତେ। ପାନି ଧୀରେ ଧୀରେ ଆସୁଛନ୍, ବହୁତ ପାନି ଆସୁଛେ। ସେ ରାସ୍ତାକେ ଯିବାର୍ ଲାଗି ଇନୁ ଟିକେ ଚାଲିକରି ଯିବାର୍ ପଡ଼ବା। ବଏଲେ ବାଲି ବାଏଲ୍ ଅଛେ, ଦେଖୁନ୍ ଇଟା କେନ୍ତା ରାସ୍ତା ଅଛେ। ଆଉ ଆମେ ଯେନ୍ ବାଟୁ ଆସିଥିଲୁ ସେ ରାସ୍ତାକେ, ମେନ୍ ରାସ୍ତାରେ ତାମାନେ ଚାଲତେ ଯେନ୍ ବାଟୁ ଆସିଥିଲୁ ସେ ରାସ୍ତାକେ ଯିବାର୍ ଲାଗି ହେଲେ ଇ ବାଟୁ ଯିବାର୍ ପଡ଼ବା। ବଏଲେ ଆମେ ହେ ବାଟୁ ଆସିଲୁ, ଦେଖୁନ୍ ହେଟା ଅଛେ ମନ୍ଦିର। ଆଉ ଇ ବାଟକୁ ଆମକୁ ଇ ବାଟୁ ଯିବାର୍ ଅଛେ। ଚାଲୁନ୍ ଯିମା। ଦେଖାମି ଆପଣମାନକୁ କେନ୍ ବାଟୁ ମୁଇଁ ଇହାଁ ଯିମି ଯେ। ଦେଖୁନ୍, ହେ ବାଟୁ ଯିବାର୍ ଅଛେ ଆମକୁ। ଆଉ ଚାଲୁନ୍ ଆଗକେ ଦେଖୁନ୍ ଭିଡ଼ିଓ। ଆଉ ଇଟା ଗୁଟେ ପାଏନ୍ ଯାଉଛେ ଇନୁ ଦେଖୁନ୍। ଇନୁ ବି ଏନ୍ତା ପ୍ୟାଣ୍ଟ ଛୁଟକି କରି ଯିବା ପଡ଼ବା ଆମକୁ। ବଏଲେ ଚାଲୁନ୍ ଯିମା। ଆଉ ଏ ରାସ୍ତାରେ ଆଗଡ଼େ ଯେନ୍ ରାସ୍ତା ଅଛି, ବନ୍ଧ ପାଉଁଛ ପାଉଁଛ ବଇଟା ବାଟୁ ଆମେ ଚଢ଼ିକରି ଯିମା ଆଗକେ, ଆମର୍ ଯେନ୍ ପହଲା ଯେନ୍ ଆସିଥିଲୁ, ସେନ୍କେ ପହଞ୍ଚି ଯିମା ତାପରେ। ଆଉ ଯେନ୍ଟା କି ଇନୁ ଶିବ ଭଗବାନଙ୍କର ମୂର୍ତ୍ତି ବି ଅଛେ ଗୁଟେ, ଇନୁ ପୂଜା କରସନ୍, ଦେଖୁନ୍ ଏଇଟା। ଆଉ ଏଇଟା ଥିଲା ଖୁଟପାଲିର ବାଲିଯାତ୍ରା, ଆପଣଙ୍କୁ ଦେଖାଲି ଭିଡ଼ିଓରେ ସବୁ କିଛି। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲା ଭିଡ଼ିଓକେ ଲାଇକ୍ଟେ କରୁନ୍, ପ୍ୟାରା ସା କମେଣ୍ଟଟେ କରୁନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଯେନ୍ମାନେ ବି ନୂଆ ନୂଆ ଦେଖୁଛନ୍ ଆମର୍ ଭିଡ଼ିଓ, ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସବସ୍କ୍ରାଇବ୍ କରବାଟା ନି ଭୁଲୁନ୍। ଧନ୍ୟବାଦ, ଜୁହାର।